ଜୁହାର, ମୁଇଁ ଦେବାଶିଷ ପଟ୍ଟନାୟକ, ଆପଣମାନଙ୍କୁ ସ୍ୱାଗତ କରୁଛେଁ ବିଗୁଲ ଟିଭିକେ। ଆମେ ଆସିକିରି ଆଜି ପହଞ୍ଚିଛୁଁ ସୋନପୁରର ଫଟକରା ବଜାର, ଯେନେ କି ସୋନପୁର ଟାଉନର ଓଭରଅଲ୍ ଯେତ୍କି ବି ଫଟକରା ବିଜନେସ୍ ବାଲେ ଅଛନ୍, ସେନେ ତାକର୍ ଫଟକରା ମାନେ ଆଇକିରି, ଭେରାଇଟି ଭେରାଇଟି ଫଟକରା ମାନେ ଆଇକିରି ବିଭିନ୍ନ ଆଡ଼ୁ, ରାୟପୁର ହଉ, ଶିବକାଶୀ ହଉ, ସବୁଠାନୁ ଫଟକରା ଆନିକିରି ଇନେ ଲୋକକୁ ବିକୁଛନ୍। ଆର୍ ଇନେ ଇଥର ଇନୋଭେଟିଭ୍ ଷ୍ଟଲ୍ ଲାଗିଛେ, ଯେନ୍ ଷ୍ଟଲ୍ଟା ଲାଗିଛେ ବ୍ଲକ ଛକ୍ ଦୁର୍ଗା ପୂଜା ଆଡ଼ୁ, ମା ଖିରିଖାଇ ଦୁର୍ଗା ତାକର୍ ଆଡ଼ୁ ଗୁଟେ ଷ୍ଟଲ୍ ଲାଗିଛେ। ସେମାନେ ଲୋକଙ୍କୁ ଶସ୍ତାରେ ଦଉଛନ୍, ପ୍ଲସ୍ ସେନୁ ଯାହା ବି ଲାଭ ହଉଛେ ସେଟା ନିଜର୍ ଲାଗି ନାଇଁ ନେଇକିରି ସେ ପଇସାରେ ସେମାନେ ମହାପ୍ରଭୁଙ୍କର ରୂପା ଅଳଙ୍କାର ଆଉ ମହାପ୍ରଭୁଙ୍କର ରୂପା ପରଭା କରବେ। ତେବେ ଆସୁନ୍ ପଚରାମା କେନ୍ତି କାଣା ବିକ୍ରି ହଉଛେ, କେନ୍ତା କାଣା ଲୋକଙ୍କର ଫଟକରା କିନୁଛନ୍, ଆର୍ କେତେ କେତେ ଭେରାଇଟି ଫଟକରା ଅଛେ, ଆସୁନ୍ ପଚରେ ବୁଝମା। ତ ଆମେ ଆସିକିରି ପହଞ୍ଚିଛୁ ସେ ଖିରିଖାଇ ଦୁର୍ଗା ମାଙ୍କର ଫଟକରା ଷ୍ଟଲ୍ରେ, ଯେନ୍ନୁ କି ସେମାନେ ଯେତ୍କି ବି ଲାଭ ହବା, ସେମାନେ ରୂପା ଅଳଙ୍କାର ହଉ, ରୂପା ପରଭାରେ ଲଗାବେ। ଆସୁନ୍ ପଚରାମା ସେନର୍ କୋଷାଧ୍ୟକ୍ଷଙ୍କୁ କାଣା ତାଙ୍କର ଇଚ୍ଛା ହେଲା, କେନ୍ତିକିରି ସେ ଆରମ୍ଭ କରିଛନ୍ ଷ୍ଟଲ୍। ଦେଖୁନ୍, ବହୁତ ଭାବି ଚିନ୍ତିକିରି ଷ୍ଟେପ୍ ନିଆ ହେଇଛେ। ଦୁର୍ଗା ପୂଜା ସରିଗଲା, ବାକି ଯେତ୍କି ବି ଟଙ୍କା ଆମର ପାଖରେ ବଳକା ଥିଲା, ସେଟାକେ ଆମେ ଆଉ ଟିକେ ତାନେ ପୁଞ୍ଜି ବଢ଼ାବାର୍ ଲାଗି, ଯେହେତୁ ଆମର ଆଜକେ ତାନେ ରୂପାର ଚାନ୍ଦି ମେଢ଼ କରବାର୍ ଅଛେ, ସେଥିର୍ଲାଗି ବୋଲିକିରି ଆମେ ତାକେ ଇନଭେଷ୍ଟ କରିଦେଇଛୁ ଟୋଟାଲ। ଆଉ ବିନା ଲାଭରେ ଲୋକଙ୍କୁ ହୋଲସେଲ ରେଟ୍ରେ, ରିଟେଲ ପ୍ରାଇସ୍ରେ ଆମେ କେନ୍ତିକିରି ଦେଇପାରମୁ, ସେଟା ହିଁ ଆମର ଉଦ୍ୟମ ରହିଛି। ଗ୍ରାହକ ହିସାବରେ ଆପଣ ଲୋକମାନଙ୍କର ମତ ବି ନେଇପାରନ୍। ନିଶ୍ଚିତ ଭାବରେ ଆପଣମାନେ ଦେଖୁଛନ୍ ଯେ ଭିଡ଼ ତ ପ୍ରବଳ ଆକାରରେ ରହିଛେ, ଯେହେତୁ ସେମାନେ ଲାଭକେ ନିଜର ଲାଗି ନାଇଁ ନେଇକି ରୂପା ଅଳଙ୍କାରରେ ଖର୍ଚ୍ଚା କରବେ, ମାଙ୍କ ରୂପା ଅଳଙ୍କାର। ଆରଥର ରୂପାର ପରଭା ହେବା, ରୂପାର ମେଢ଼ ହେବା ବୋଲୁଛନ୍। ସେଟା ଗୋଟେ ପଶ୍ଚିମ ଓଡ଼ିଶାରେ ବୋଧ ହୁଏ ଫାର୍ଷ୍ଟ ଟାଇମ୍ର ଲାଗି ହେବା, ପଶ୍ଚିମ ଓଡ଼ିଶାରେ ରୂପାର ପରଭା ହେଇକିରି ରୂପାର ଅଳଙ୍କାର ହେବା। କାରଣ କଟକରେ ଆପଣମାନେ ଦେଖିଥିବେ, ସେଟା ଆରଥରକ ହୁଏତ ସେମାନେ କରୁଛନ୍, ଆରଥର ସୋନପୁରରେ ବି ହେଇପାରେ। ଆସୁନ୍ ପଚରାମା ଯେ ଯେନ୍ ମାନେ ଗ୍ରାହକ ମାନେ ଅଛନ୍, କିନୁଛନ୍ ଯେନ୍ ମାନେ, ସେମାନେ କେତେ ଉତ୍ସାହିତରେ କିନୁଛନ୍, କେନ୍ତା ଟାଇପ୍ର ଫଟକରା କିନୁଛନ୍। ଆଜ୍ଞା, ଆପଣଙ୍କର ନାଁଟା? ପ୍ରିୟରଞ୍ଜନ ଦାସ। କେନ୍ତା କାଣା ଫଟକରା ଏଥର ଚାହିଦା ଅଛି, କେନ୍ତା କାଣା କିନୁଛନ୍? ଏଟା ପ୍ରଥମ ଥର ଲାଗି ନୂଆ ଷ୍ଟଲ୍ଟେ ହେଇଛେ ମା ଖିରିଖାଇ ଦୁର୍ଗା ନାଁରେ। ଯାହା ହଉ, ଖୁସି ଲାଗୁଛେ। ଦୁର୍ଗାଙ୍କର ସେମାନେ କାଣା ପରଭା କରବେ, ନୂଆ ରୂପାର ପରଭା କରିକି କରବାର୍ ଲାଗି ଚାହୁଁଛନ୍। ନାଇଁ, ବଢ଼ିଆ ଡିସକାଉଣ୍ଟ ବହୁତ। ବାକି ତ ମୁଇଁ ବାକି ଦୋକାନୁ କିଣୁଥିଲି ସବୁ ବର୍ଷ, ସବୁ ବର୍ଷ ନେସି 4-5 ହଜାର ଟଙ୍କା ଫଟକରା ନେସି। ଏଥର 8-9 ହଜାର ଟଙ୍କା ଫଟକରା ନେଇକିରି ବି କମ୍, ବହୁତ ଡିସକାଉଣ୍ଟରେ ପାଇଛେ। ଆର୍ ଆଉ ଗୋଟେ ଖୁସି ଲାଗୁଛେ ଯେ ସଙ୍ଗୁ ଗୋଟେ ମିଠା ପ୍ୟାକେଟ୍ ଦଉଛନ୍। ମାନେ ଦୀପାବଳି ଏନ୍ତା ମିଠା ଗୋଟେ ଆମର ସଉକ ଜିନିଷ ଥିସି, ମିଠା ପ୍ୟାକେଟ୍ ଦେଇକି ଖୁସି କରୁଛନ୍, ବହୁତ ଖୁସି ଲାଗୁଛେ। ନିଶ୍ଚିତ ଭାବରେ ଦୀପାବଳିରେ ଗୋଟେ ମିଠାର ଚାହିଦା ରହିସି, ଯେନ୍ଠାନେ କି ଆପଣମାନେ ଅଧିକା, ତାମାନେ 2000ଠୁ ଅଧିକା ନେଲେ ଆପଣମାନେ ଗୋଟେ ମିଠା ପ୍ୟାକେଟ୍ ପାଇପାରବେ। ଷ୍ଟୋରରେ ଲାଭ ନାଇଁ ରଖବାରେ କିଛି, ହୋଲସେଲିଂ ରେଟ୍ରେ ଦଉଛନ୍ ସେମାନେ। ହୋଲସେଲିଂ ରେଟ୍ରୁ ଦେଇକିରି ବି ଯେତ୍କି ଲାଭ ହଉଛେ, ସେଟା ରୂପା ଅଳଙ୍କାରରେ ସେମାନେ ଲଗାବେ। ନିଶ୍ଚିତ ଭାବରେ ଲୋକଙ୍କର ଚାହିଦା ବଢ଼ିଛେ। ଲୋକମାନେ ମାଙ୍କର ଏନେ ପଇସା ଲାଗ୍ବା ବେଲା ବେଲକେ ଲୋକମାନେ ବଢ଼ିକିରି କିନୁଛନ୍, ଆଉ ଲୋକଙ୍କର ଉତ୍ସାହ ବି ବଢ଼ିକିରି ଅଛି।